ବଲାଙ୍ଗୀର ପିଲା କ୍ୟାପ୍ଟେନ୍ ଧୀରଜ ଅଗ୍ରୱାଲକୁ ନେଇକରି ଚର୍ଚ୍ଚା। କଣ୍ଟାବାଞ୍ଜିର ଧୀରଜ ଏଲପିଜି ଧରିକରି ଭାରତରେ ପହଞ୍ଚିଛନ୍। ଧୀରଜ ଚଲଉଥିବାର ଜାହାଜ ନନ୍ଦା ଦେବୀ ଭାରତରେ ପହଞ୍ଚିଛେ। ମିଡିଲ୍ ଇଷ୍ଟରେ ଯେନ୍ ଯୁଦ୍ଧ ଚାଲିଛେ, ସେ ଭିତରେ ହରମୁଜକେ ସୁରକ୍ଷିତ ହିସାବେ ପାର କରି କରି ଆସିଛେ ଜାହାଜ ନନ୍ଦା ଦେବୀ। ଗୁଜରାଟର ଭାନିଦାର ପୋର୍ଟରେ ଇ ଜାହାଜ ପହଞ୍ଚିଛେ। ଇହାଦେ ଇ ଜାହାଜରେ ବାହାରୁ ଆସିଛେ 46,000 ମେଟ୍ରିକ୍ ଟନ୍ ଏଲପିଜି। ଗଲାକାଲି ଶିବାଲିକ ଜାହାଜ ମୁନ୍ଦ୍ରା ପୋର୍ଟରେ ପହଞ୍ଚିଥିଲା, ଆର୍ ଇହାଦେ ନନ୍ଦା ଦେବୀ ଆସିକରି ପହଞ୍ଚିଛେ। ଇ ଦୁଇ ଜାହାଜକେ ଇରାନ ଯିବାର ଲାଗି ପରମିଶନ ହେଇଥିଲା। ଦୁଇ ଜାହାଜରେ ଯଦି ଆମେ ଦେଖମା, 92,700 ମେଟ୍ରିକ୍ ଟନ୍ ଗ୍ୟାସ୍ ରହିଥିବାର ସୂଚନା ରହୁଛେ। ଆର୍ ବଚପନରୁ ସପନା ଥିଲା କି ମୁଇଁ ପଢ଼ିକରି ଆର୍ କିଛି ବଡ଼ ବନମି ଆର୍ କିଛି ସମାଜର କିଛି କର୍ମି ବୋଲିକରି। ଲେକିନ୍ ତାର୍ ସପନା ପୁରା ହେଇଗଲା ଆର୍ ସେ କିଛି କରି କରି ବି ଦେଖେଇଦେଲା। ମୁଇଁ ଯେତେ ଖୁସି ଅଛେଁ। ଆଜି ଗୁଜରାଟ ପହଞ୍ଚିଗଲ, ଆଜି ଗୁଜରାଟ ପହଞ୍ଚିବା।